ମୋର୍ ଲାଗି ଖାଲି ଇଟା ଗୁଟେ ସେନ୍ସସ୍ ଡ୍ୟୁଟି ନାଇଁ ସେ। ଘର୍ ଘର୍ ଯାଇକି ମୋର୍ ଛୁଆମାନକେ ଭେଟବାର୍ ବାହାନା ଏ। ଯେନ୍ତା ମୁଇଁ ରେଡି ରୁଡା ହେଇକି ବାହାରି ପଡିଛେଁ, ମନେ ପଡଲା କି ମ୍ୟାପ୍ କାମ ଟିକେ ରହିଯାଇଛେ। ତ ସାରି ସୁରାକି I card ଧରିକି ବାହାରି ପଡଲି ମୁଇଁ ଡ୍ୟୁଟି ଲାଗି। ସବୁ ଜିନିଷ ରେଡି ହେଇଯାଇଛେ, ବଟ୍ ମତେ ଆଜି ଘର୍ ଘର୍ ଯାଇକି ହେନ୍ତା କି ଟିଫିନ ତ ନା ପକାବା ନାଇଁ ନ, ତାଙ୍କର କାନ୍ଥି ମାନକେ ସେନ୍ସସ୍ ନମ୍ବର ଲେଖବାର ଅଛେ। ବଟ୍ ମୋର୍ ଘର୍ ଯେ ପାଖାପାଖି 160ଟା। ଦେଖୁ ମୁଇଁ କେତେଟା ଘର୍ ଆଜି ନମ୍ବର ଲେଖି ପାରୁଛେଁ ଯେ। ଭାଷଣ ତ ବନେ ମାରିଦେଲି ନ, ହେଲେ କେନ୍ତା ମହାନ କାମଟେ କରିଛେଁ ମୁଇଁ, କହୁଛେଁ ଶୁନ। ଟିଫିନ ଖାଇଦେଲି, ହେଲେ ବ୍ୟାଗ୍ ପାସରି ପଲେଇ ଆଇଛେଁ। ଇନ କିଛି ଆଶ୍ଚର୍ଯ୍ୟ ବି ହେବାର ନାଇଁ ନ, କାଏଁ ଯେ କି ଇ ପାସରବାଟା ମୋର୍ ଦୈନନ୍ଦିନ କାର୍ଯ୍ୟକ୍ରମରେ ଏଡ୍ ହେଇଗଲାନ। ଜୀବନ ଇମ୍ପୋର୍ଟାଣ୍ଟ। ଇ 2-4 ଦିନ ଭିତରେ ଯେନ୍ ହିସାବରେ ଖବର ମାନେ ଶୁନବାର୍ ମିଲୁଛେ, ତାରନୁ ବେଟର ସତର୍କ ହେଇଯିବାଟା। ପହେଲା କି ଯାଇକି ତ ମୁଇଁ ମୋର୍ ପୁର୍ନା କମ୍ ପହେଲା ଷ୍ଟୁଡେଣ୍ଟ ଘରେ ରହିଲି ଟିକେ, ଦେନ୍ ବେଗ୍ ବୁକା ରଖିକି ଚାଲଲି ମୁଇଁ ଘର ମାନେ ନମ୍ବରିଂ କରି। ମୋର୍ ଭାଗ୍ୟ ଏନ୍ତା ଯେ ମୋର୍ ପହେଲା ଘର ହିଁ ଲକ୍ ପଡ଼ିଛି। ନୋ ଡାଉଟ୍ ମୁଇଁ ଘର ଘର ବୁଲିକି ନମ୍ବରିଂ କରୁଥାଏଁ, ବଟ୍ ସେନ୍ସସ୍ ଡ୍ୟୁଟି ଲାଗି ମୁଇଁ ଯେତିକି ଏକ୍ସାଇଟେଡ୍ ନାଇଁ ନ, ଭାଇଲ୍ କେନେ ମୁଇଁ ମୋର୍ ପୁର୍ନା ଷ୍ଟୁଡେଣ୍ଟ ମାନଙ୍କୁ ଟିକେ ଭେଟିଦେବି ବୋଲିକି ସବୁନୁ ବେଶୀ ଏକ୍ସାଇଟେଡ୍ ଅଛେଁ। ଟାଇମ୍ ବେଶୀ କିଛି ନାଇଁ ହେଇ, ଜଷ୍ଟ 9:30 କି 10 ହେଇଥିବା, ବଟ୍ ଖରା ଇ ପ୍ରକାରେ ଚିଉଁଛେ ଯେ ମୋର୍ ଅବସ୍ଥା ପୁରା ଢିଲା ହେଇଗଲାନ। ଯେନ୍ତା ଅଧା କାମ ସାରିକି ମୁଇଁ ଛାଇ ତଲକେ ପଲେଇ ଆସଲି, ରିହାନ ଯେ ମୋର୍ ଲାଗି ପୁରା ଥଣ୍ଡା ଥଣ୍ଡା ପାନି ଧରିକି ପଲେଇ ଆସଲା। ପିଇକି ପୁରା ମୋର୍ ଆତ୍ମା ଶାନ୍ତି ହେଇଗଲା। ତାରପରେ ଆର୍ ଯେତେ ହେବା ଗୁଡ଼ା ସାରା ଦେସି ଭାବିଲି, ଏତ୍କି ବୋଲକି ଏନ୍ତା ଆଉ ଗୋଟେ ଘରକେ ପଶି ଯାଇଛେଁ, ଆସିକି ଛୁଆ ଗୁଟେ ମତେ ଜୁହାର କଲା। ଇଟା ହେଲା ଦିବ୍ୟା, ମୋର୍ ପୁର୍ନା ଷ୍ଟୁଡେଣ୍ଟ। ଆମେ ଠିକ୍ ଦୁକାନେ କୋଲ୍ଡ ଡ୍ରିଙ୍କସ୍ କିଣୁଥାଉଁ, ଆମର୍ ଅଙ୍ଗନବାଡି ଦିଦି ଭେଟି ପଡଲେ, ଚାଲୁନ୍ ଆମ୍ ଗୁଡ଼ା ତ ନେବେ କହିଲେ। ହେଲେ ମୋର୍ ଭାଗ୍ୟ ଏତ୍କି ଖରାପ ଥିଲା ଯେ ଟେ ବି କଲମି ଆମ୍ ନାଇଁ ବଞ୍ଚିଥାଏ ବୋଇଲେ ଲେମ୍ବୁ ଗୁଡ଼ା ତୁରେ ମନ ବୁଝାଇକେ ପଡଲା। ହେଲେ ଏତ୍କି ବେଲକେ ମୋର୍ ଅବସ୍ଥା ପୁରା ଢିଲା ହେଇ ବସିଥିଲାନ। ଆର୍ ନାଇଁ ହୁଏ ରେ ବୁଆ। ମାତ୍ର 65ଟା ଖଣ୍ଡ କରିପାରିଲି। ତାରପରେ ଆମେ ସବୁ ଛୁଆମାନେ ଆମର୍ ସ୍କୁଲ ପାଖେ ଥିବା ଗୋଟେ ଗଛ ତଲେ ବଇଲୁ ଆରୁ ମିଶିକି ସମସ୍ତେ ଥଣ୍ଡା ପିଇଲୁ। ଡ୍ୟୁଟି କରି କରି ଯେତ୍କି ଫ୍ରଷ୍ଟ୍ରେସନ ଲାଗୁ କି ନାଇଁ ଲାଗୁ, ଯେତେବେଳେ ମୁଇଁ ଲାଷ୍ଟ ମୋମେଣ୍ଟରେ ଏମାନଙ୍କ ପାଖେ ଟିକେ ବସି ଦେସି, ଏମାନଙ୍କ କଥା ହେଇକି ହସି ମଜା କରି କରି କିଛି ଟାଇମ୍ ଆଗରୁ ଫ୍ରଷ୍ଟ୍ରେସନରେ ଥିଲି ବୋଲିକି ଭୁଲି ଯାଏସି। ବାଗୋ, କେନ୍ତା ଲାଗିଲା? ନା, କେନ୍ତା ଲାଗିଲା?